ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ଆଜ୍ ମୁଇଁ ରାନ୍ଧମି ଆମିଲା। ମୋର୍ ଲାଷ୍ଟ ଟାଇମ୍ ଯେନ୍ ଆମିଲା ରାନ୍ଧିଥିଲି, ହେଥି ବି ସଭେ ବହୁତ ବଢ଼ିଆ ବଢ଼ିଆ କମେଣ୍ଟ କରିଥିଲେ, ସଭେ ବହୁତ ଲାଇକ୍ କରିଥିଲେ। ହେଥିଲାଗି ମୁଇଁ ସବକୁ thank you କହୁଛେଁ। ଆଉ ବହୁତ ଜଣ କହିଥିଲେ କି ତମେ ଇଟା ନି ଦେଇ, ଇଟା ନି ଦେଇ, ତ ମୁଇଁ ଆଜକା ସବୁ ଦେଇକରି ରାନ୍ଧମି କହୁଛେଁ। ଆଉ ଗୁଟେ କଥା, ମୁଇଁ ଆମେରିକାଥି ରହେସି ବେଲେ ଇନେ ସବୁବେଲେ ସବୁ ଜିନିଷ୍ ନି ମିଲେ, ଯେନ୍ତା କି ସିଜନାଲ୍ ଭେଜିଟେବୁଲ୍, ମୂଲା, ହେଟା ମାନେ ନି ମିଲେ ସବୁବେଲେ। ଯେତେବେଲେ ଯେନ୍ତା ଥିସି, ଯେତେବେଲେ ଯେନ୍ତା ନି ବି ଥାଏ। ସବୁ ତ ମିଲି ଯାଏସି, ବଟ୍ କେତେବେଲେ କେନ୍ତା ନି ମିଲେ। ଆମିଲା ଲାଗି ମୁଇଁ ନେଇଛେଁ ଆଜକା ମାଖନ୍, ବାଇଗନ୍, ସାରୁ, କାକେର୍, ଭେଣ୍ଡି, ହେଇଗଲା ହେତ୍କି। ଆମୁଲ। ଆମିଲାର ତ ବହୁତ ସାରା ନାଁ ଅଛେ। ଆମେ ତ ଆମିଲା କହେସୁଁ, ବଟ୍ ଅଧା ଜନ୍ କେ ମାନେ ଆମ୍ବିଳ କହେସନ୍, ଫେର୍ କୁଇଲତା ଲେଥା କହେସନ୍, ଲେଥା ତୁନ୍ କହେସନ୍, କୁଇଲତା ମାନେ ତ କୁଇଲତା ଲେଥା କହେସନ୍। ଆମିଲା ତୁନ୍ ନି ହେଲେ ଭୁଜି ଭାତି କେନ୍ସିଟା ସବୁଟା ଅଧୁରା ଏ। ଯେତ୍କି ଛତି ପନିର ହେଲେ ବି ଆମିଲା ତୁନ୍ ଟିକେ, ଖଟା ତୁନ୍ ଟିକେ ନି ହେଲେ ଭୁଜି ଭଲ୍ ହିଁ ନି ଲାଗେ ଖାଇବାର୍ କେ। ତ ଆମିଲା କେତେ ଇମ୍ପୋର୍ଟାଣ୍ଟ ଏ ଆମର୍ ମାନକର୍ ଲାଗି, ଆମର୍ ପଶ୍ଚିମ ଓଡ଼ିଶା, ଆମର୍ ସମ୍ବଲପୁରିଆ ମାନକର୍ ଲାଗି ସ୍ପେସିଆଲି। ଆମିଲା ବନାବାଟା ବହୁତ ହି ଇଜି ଏ। ଯେତେବେଲେ ବି ତମକୁ କିଛି କରବାର୍ କେ ଇଚ୍ଛା ନି ହଉଥିବା, ଆମିଲା ଟିକେ ବନେଇଦେଲେ, ଆଲୁ ଭଜା ଟିକେ ଭାଜିଦେଲେ ଖାଇ ହେଇଯାଏସି। ମୁଇଁ ଇଟା ସବୁ ଭେଜିଟେବୁଲ୍ କେ କାଟି ଦଉଛେଁ, ବଡ଼ ବଡ଼ ପିସ୍ କରି କାଟଲେ ଟିକେ ଭଲ୍ ହେସି ଆମିଲାତି। ତାରପରେ ପାଏନ୍ କେ ଫୁଟବାର୍ ଲାଗି ଛାଡ଼ି ଦଉଛେଁ, ନୁନ୍ ହଲ୍ଦି ଟିକେ ଦେଇକରି ଖାପି କରି ପାଏନ୍ କେ ଭଲ୍ କରି, ପାଏନ୍ ଫୁଟଲା ପରେ ଫଲ୍ ମୂଲ୍ ସବୁ ଲଗାମି। ଆମିଲାର ଫଲ୍ ମୂଲ୍ ଲାଗି ଇଥର ମୁଇଁ ସବୁକେ ଭାଜି କରି ଟିକେ ପହେଲା ଭେଣ୍ଡିକେ ଟିକେ ଭାଜିଦେଲି, ଟମାଟରକେ ବି ଟିକେ ଭାଜଲି, ଆଉ ଟିକେ ଫଲ୍ ମୂଲ୍ ଯେତ୍କି ସବୁ ଭେଜିଟେବୁଲ୍ ମୁଇଁ କାଟିକି ରଖିଥିଲି, ହେମାନକୁ ବି ଟିକେ ଟିକେ ସବୁ ତେଲ୍ ଥି ଟିକେ ଟିକେ ଭାଜିଦେଲି। ଟିକେ ଭାଜିଦେଲେ କାଣା କି ତାର୍ ଟେଷ୍ଟଟା ଟିକେ ଆଉ ଟିକେ ଭଲ୍ କରି ଆଏସି, ଟିକେ ଭଲ୍ ଲାଗ୍ସି ବେଶୀ। ନି ଭାଜଲେ ବି ଚଲବା, ତମେ ଡାଇରେକ୍ଟ ବି ଲଗେଇ ପାର ସବୁକେ, ବଟ୍ ଟିକେ ଭାଜିଦେଲେ ତାର୍ ଟିକେ ଡିଫରେଣ୍ଟ ଟେଷ୍ଟ ଏ। ତ ଭାଜଲେ ବି ଭଲ୍, ନି ଭାଜଲେ ବି ଭଲ୍, ଆପଣମାନକୁ ଯେନ୍ତା ଠିକ୍ ଲାଗ୍ସି, ଆପଣମାନେ ହେନ୍ତା କରିପାରବେ। ମୁଇଁ ତ ଆଏଜକା ଟିକେ ବାଗିର୍ ଭାଜି ଦେଇଛେଁ ସବୁ ଭେଜିଟେବୁଲ୍ କେ। ମୋର୍ ପାଏନ୍ଟା ଖଲୋ ଖଲୋ ସେଦି ଫୁଟି ଗଲାନ, ତ ଲଗେଇ ଦେସିଁ ଏଖନି ସବୁ ଭେଜିଟେବୁଲ୍ କେ। ଭେଜିଟେବୁଲ୍ କେ ଲଗେଇ କରି ଟିକେ ସବୁକେ ମିଶେଇ କରି ଫେର୍ ଟିକେ ଟାଇମ୍ ଛାଡ଼ିଦେଲି। ଏଖନି ମୁଇଁ ତାର୍ ପିଠଉକେ ରେଡ଼ି କରିଦଉଛେଁ। ଇନେ ମୁଇଁ ନେଇଛେଁ ଚୁନା, ଚୁନା ସାଙ୍ଗେ ଟିକେ ଲେସୁନ୍, ମିର୍ଚା ଆଉ ଧନିଆ ପତର ଢେଣ୍ଠି ଢେଣ୍ଠି ବାଗିର୍ଟା। ତାହାକେ ସବୁକେ ପିସି କରି ତାର୍ ବାଦ୍ ପାଏନ୍ ଯେନ୍ ଟିକେ ଟିକେ ଇହାଦେ ମୋର୍ ଭେଜିଟେବୁଲ୍ ମାନେ ଟିକେ ଟିକେ ସିଝି ବସଲାନ ବେଲେ ଏଖନି ଧୀରେ ଧୀରେ କରି ପିଠଉକେ ଲଗେଇଦେମି। ପିଠଉକେ ଲଗାଲା ବେଲେ ସବୁବେଲେ ଘାଣ୍ଟି ଘାଣ୍ଟି କରି ଲଗାଲେ ଠିକ୍ ହେସି, ନାଇଁ ତ ଗୁଠଲି ରହିଯାଏସି, ତାର୍ ଗୁଟା ଗୁଟା ହେଇଯାଏସି। ମୋର୍ ଇଟା ଆମିଲା ପୁରା ସବୁ ସିଝିଲାନ। ପିଠଉ ଲଗେଇ ସାରଲା ପରେ ମୁଇଁ ଟିକେ ଭଲ୍ କରି ତାକେ ମିଶେଇ ମୁଶା କରି ଘାଣ୍ଟି ଦଉଛେଁ। ତାର୍ ପରେ ସବୁ ହେଲା ପରେ ଏଖନି ଟିକେ ବେଲ୍ ଇଟା ଫୁଟବାର୍ କେ ଛାଡ଼ିଦେମା। ତାର୍ ପରେ ମୁଇଁ ଲଗେଇଦେମି ଭେଣ୍ଡିକେ। ଭେଣ୍ଡି ଟିକେ ଲାଷ୍ଟ ଥି ଲଗାଲେ ଠିକ୍ ହେସି, ଘେଙ୍ଗଲିଆ ଜିନିଷ୍ ଏ ତ, ବେଲେ ଟିକେ ଲାଷ୍ଟ ଥି ଲଗାଲେ ଭେଣ୍ଡିଟା ଭଲ୍ ଘେଙ୍ଗଲ୍ ଘେଙ୍ଗଲ୍ ଟିକେ ନି ଲାଗେ। ଭେଣ୍ଡିକେ ଲଗେଇଦେଲି, ତାର୍ ପରେ ଆମୁଲ୍ ବି ଦେଇଦେମି ତାର୍ ସାଙ୍ଗେ ମୁଇଁ। ଆଉ ଟମାଟର ବି ଯେନ୍ କରିଥିଲି ଏଟାକେ ଦେଇଦେମି। ଟମାଟର ଇ ସବୁ ଖଟା ଜିନିଷ୍ ମାନକୁ ଟିକେ ପଛେ ଦେଲେ ଭଲ୍ କରି ଅଲଗା ଭେଜିଟେବୁଲ୍ ମାନେ ଭଲ୍ କରି ସିଝି ପାରସି। ଆଦେ ମୋର୍ ଆମିଲା ଫୁଟି ଫୁଟିକେ ରେଡ଼ି ହେଇ ବସଲାନ, ଏଖନି ମୁଇଁ ପରଝି ଦେମି ତାହାକେ। ପରଝିବାର୍ ଲାଗି ମୁଇଁ ତେଲ୍ ନେଇଛେଁ ଆଉ ପଚଫୁଟନ୍ ନେଇଛେଁ। ପଚଫୁଟନ୍ ଥି ଟିକେ ମୁଇଁ ତାର୍ ପରେ ଟିକେ ଲେସୁନ୍ ବି କୁଟକୁଟି କରି କାଟିକି ରଖିଥିଲି, ହେଟା ବି ଦେଇଦେମି ଏଥି। ଲେସୁନ୍ ଟିକେ ପିସଲା ବେଲେ ବି ଦେଇଥିଲି ଆଉ ଏଖନି ଟିକେ ଭାଜଲା ବେଲେ ବି ଦେଇଥିଲି। ଲେସୁନ୍ ଟିକେ ଭଲ୍ ଲାଗ୍ସି ଦେଲେ। ଆଉ ଶୁଖା ମିର୍ଚା ଆଉ ଟିକେ କରି ପତ୍ତା ଟିକେ ଦେଇଦେମି ଏଥି। ଆଉ ମୋର୍ ପରଝିନା ବି ରେଡ଼ି ହେଇଗଲାନ। ଏଖନି ମୁଇଁ ଡାଇରେକ୍ଟ ଆମିଲା ଥି ଦେଇଦେଲି, ମୋର୍ ଆମିଲା ତୁନ୍ ରେଡ଼ି ହେଇଗଲାନ। କେତେ ଇଜି ଆମିଲା ତୁନ୍, ଆପଣମାନେ ବି ବନାବେ। ଆଉ ଯଦି ଭଲ୍ ଲାଗଲା ରେସିପିଟା, like, share and subscribe. Thank you.